ଆମେ ଇ ମହୁଲ ଉପରେ ଯେନ୍ ଭିଡିଓଟା କରୁଛୁଁ, ମହୁଲ ଲାଗି ଆଜି ଜଙ୍ଗଲ ଜଲୁଛେ, ମହୁଲ ଲାଗି ରାଜ୍ୟ ସରକାର ଲାଭବାନ ଅଛନ୍, ମହୁଲ ଲାଗି ଗୁଟେ ପରିବାର ବରବାଦ ହେଇଯାଉଛେ, ମହୁଲ ଲାଗି କିଛି ଲୋକ୍ ରୋଜଗାର କରୁଛନ୍। ତ ଆମେ ଯେନ୍ ଚାରଟା ଜିନିଷ କହେଲୁ, ସେ ଚାରଟା ଜିନିଷ ଆଜି ବତାମୁ। ମହୁଲ ଲାଗି ଆଜି ଜଙ୍ଗଲ ଜଲୁଛେ କେନ୍ତା, ମହୁଲ ବେଟି ଆସୁଛନ୍, ମହୁଲ ଗଛ ମାନକେ ନିଆଁ ଲଗେଇ ଦଉଛନ୍ ମହୁଲ ବେଟବା ଲାଗି, ଆର୍ ସେ ନିଆଁ ଜଙ୍ଗଲ ପଲି ଯାଉଛେ, ଆର୍ ପୁରା ଜଙ୍ଗଲ ପୁଡି ଯାଉଛେ। ଆଜି ଧୂଆଁମୟ ହେଇଯାଇଛେ, ଯେନ୍ଟା କି ପୁରା ଅଞ୍ଚଳରେ ପୁରା କୁହୁଲା ଛୁଟି ଯାଉଛେ ମହୁଲ ଲାଗି। ଆର୍ ଏ ମହୁଲ ଲାଗି ସରକାର ଲାଭବାନ କେନ୍ତା ହଉଛନ୍? ମହୁଲରେ ମଦ ତିଆରି ହେସି, ଆଉ ସେ ମଦ ରାଜ୍ୟ ସରକାରଙ୍କ ଦ୍ୱାରା ବିକ୍ରି ହେସି, ସରକାର ସେଥିରେ ଲାଭବାନ ହେସନ୍। ଆଉ ମହୁଲ ଲାଗି ଗୁଟେ ପରିବାର ଛାରଖାର ହେଇଯାଏସି। କେନ୍ତା? ଯେନ୍ ମଦଟା ବିକ୍ରି ହେସି, ସେ ମଦ ଲୋକ ପିଉଛନ୍ ଆଉ ରୋଗଗ୍ରସ୍ତ ହେଇକିରି ମୃତ୍ୟୁବରଣ କରୁଛନ୍, ଯେନ୍ଟା କି ପରିବାର ଛାରଖାର ହେଇଯାଉଛେ। ଆର୍ ଇ ମହୁଲ ଲାଗି କିଛି ଲୋକ ଲାଭବାନ ହଉଛନ୍। କେନ୍ତା? ମହୁଲ ଯେନ୍ ମାନେ ବେଟୁଛନ୍, ସେମାନେ ମହୁଲ ବିକସନ୍ ଆର୍ ଦୁଇ ପଇସା ରୋଜଗାର କରସନ୍। ତ ଇ ମହୁଲର ଲାଗି ଆଜି ଆମେ ଚାରଟା ଜିନିଷ ବତାଲୁ, ଆପଣମାନେ ଜାନି ପାରୁଥିବେ। ତ ମହୁଲ ଉପରେ ଆମେ ଆପଣଙ୍କୁ ପୁରା ଭିଡିଓ ଦେଖାଲୁ ଆର୍ ବତାଲୁ ମହୁଲର ବିଷୟରେ। ତ ଭିଡିଓଟା ଯଦି ଆପଣକେ ଭଲ୍ ଲାଗିଥିବା ବେଲେ ଭିଡିଓଟା ସେୟାର କରୁନ୍, ଲାଇକ୍ କରୁନ୍ ଆର୍ ସବସ୍କ୍ରାଇବ କରୁନ୍। ତ ଆପଣମାନକେ କେତେ ଠିକ୍ ଲାଗୁଛେ ସେଟା ଆପଣମାନେ କମେଣ୍ଟ ସେକ୍ସନରେ ଜଣାବେ।